ଆଜକା ଇଣ୍ଡିଆ ଷ୍ଟ୍ରାଇକ୍ ଏ, ଆଉ ସକାଲୁ ସକାଲୁ ଯେନ୍ ପାଏନ୍ ବର୍ଷୁଛେ, ମୌସମ ମସ୍ତ ପୁରା ଥଣ୍ଡା ପାଗ୍ ଥି ପକଡ଼ି ଖାଇବାର୍ ଇଟା ମନ୍ ଲାଗଲା ବେଲେ, ଇଟା ଯେନ୍ ଦିନ ଯେନ୍ ଜିନିଷ୍ ଖାଇବାର୍ ମନ୍ ଲାଗଲେ ସେଟା ବି ଟିକେ କମ୍ ଥିସି। ତ ବେସନ୍ କମ୍ ଥିଲା, ତ ଯେତ୍କି ଥିଲା ମାନେ ଆରାମସେ ଥରେର ନାସ୍ତା ହେଇଗଲା। ଆଉ ଏଇଟା ପିଆଜ୍ ଦେଇକରି ପକଡ଼ି ବନେଇଦେଲି। ଆଉ ତୁଷାର ଡେଡ଼ିକେ ନାସ୍ତା ଦେଇଦେଲି ଖାଇବାର୍ ଲାଗି। ତ ମାନେ ସସ୍ ଥି ଦେଇଦେଲି ଆଜ୍, ଚିଲି ସସ୍ ଆଉ ଟମାଟର ସସ୍ ଥି, ଚଟନି ନାଇଁ ବାଟିନ, ଲାଇନ୍ ବି ଠିକ୍ କଟି ମରିଥିଲା। ତ ଇନ ତାହାକୁ ନାସ୍ତା ଦେଇ ଦୁଆ ସାଇଲି। ଆଉ ଇଟା କର୍ନ ଚିପ୍ସ ଆନିଥିଲେ ତୁଷାର ଡେଡ଼ି ଇଟା। ତ ମାନେ ଏଟାକେ ଛାନି ଦେସିଁ, ଠିକ୍ ତେଲ୍ ଗରମ୍ ଅଛେ କହେଲି, ଆଉ ଏଟା ସବୁ କର୍ନ ଚିପ୍ସକେ ଏଟା ଛାନି ଦଉଛେଁ। ଆଉ ଇଥି ଚାଟ୍ ମସଲା ଆଉ କଲା ନୁନ୍ ଦେଇଦେମି। ଆଉ ଏଟା ମାନେ ଏନ୍ତେ ରଖିଦେମି, ଛୁଆମାନେ ଖାଏବେ। ତ ଇଥି ମିର୍ଚା ଗୁଣ୍ଡ ବି ଦେଇଥିଲେ ଟିକେ ଟିକେ ହେଇଥିତା, ଟିକେ ଟିକେ ରାଗ୍ ରାଗ୍ କରିଥିତା ଭଲ୍। ଆଉ ମାର୍ତନ୍ ସାଲ୍ ବି ଦେସନ୍, ତ ଠିକ୍ ସରି ଯାଇଥିଲା ହେଟା ମାର୍ତନ୍ ସାଲ୍ଟା, ନାଇଁ ଦେଇନ। ମିର୍ଚା ଗୁଣ୍ଡକେ ଛୁଆମାନେ ଖାଇ ନାଇଁ ପାରନ୍ କହିକରି ନାଇଁ ଦେଲି। ତ ଇନୁ ଦେଖୁନ୍, ଇଟା ପୁରା ଥାଲିଟେ ଏଟା ଛାନିଦେଲିନ। ଆଉ ତାର୍ ପରେ ମାନେ ଇଟା ସବୁ ଛାନି ଛାନା ସାରମି। ଆଉ ଶ୍ରୀରାମ ପାପଡ଼ ଥିଲା, ଆଉ ହେଥିରେ ବି ମାନେ ବଞ୍ଚିଥିଲା ଚାର୍ ପାଞ୍ଚଟା, ତ ହେଟା ବି ଖଣ୍ଡ ଖଣ୍ଡ କରି କରି ଛାନି ଛାନା ଦେମି ଆଉ ସବୁକେ ଏଟା ରଖିଦେମି। ତ ଇନୁ ଦେଖୁନ୍, ଏଟା ଛାନି ସାଇଲି, ଆଉ ଏଟା ପାପଡ଼କେ ବି ଛାନି ସାଇଲି, ଶ୍ରୀରାମ ପାପଡ଼କେ। ତ ଇନୁ ଦେଖୁନ୍, ଏଟା ସବୁକେ ଛାନି ଦେଲିନ, ଆଉ ଏଟା ପୁରା ସାନି ସନା ବି ସାଇଲିନ, ନୁନ୍ ଆଉ ଏଟା ଚାଟ୍ ମସଲା। ତ ଏଟା ରଖିଦେଇଥିମି, ଏତ୍କିଟେ ହେଲା, ଏଟା ଯାହା ଥିଲା ସବୁକେ ଛାନିଦେଲି। ତ ଏଟା ଛୁଆମାନେ ଖାଏ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇନୁ ଇଟା 11 ବଜି ଗଲାନ, ଆଉ ଆଜକା ତ ଇଣ୍ଡିଆ ଷ୍ଟ୍ରାଇକ୍ ଆଏ, ତ ଏମାନେ ମାନେ ଦୁକାନ ବି ନାଇଁ ଖୋଲି। ଆଉ ବାକି ପକଡ଼ି ବନେଇଥିଲି, ନାସ୍ତା ପତର ସବୁ ହେଲାନ। ଆଉ ଯାଇଛନ୍ ଇଟା ତୁଷାର ଡେଡ଼ି ନାସ୍ତା ଖାଇକରି, ଦୁକାନ ତ ଖୁଲନ୍ ନାଇଁ, ଲେକିନ୍ ଯାଇଛନ୍ ହିଆଡ଼େ ଟିକେ ମାନେ ଦେଖି କାହା କାହାକେ ସାମାନ ଦେବାର ଅଛେ, ଏଟା ଗୁଟେ ଯୁଡ଼େ ହୋଟେଲ ବାଲା ମାନକୁ ତ ଦେଇ ଦୁଆ କିରି ଆସବେ। ଆଉ ଇନୁ ଲାଡୁ ବି ମୋର୍ ଉଠଲାନ, ତୁଷାର ଉଠଲାନ, ଆଉ ସେମାନେ ଦୁଇ ଜଣେ ଏଛେନ୍ ନାସ୍ତା କରବେ। ଆଉ ଇଟା ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଆପଣମାନେ ଦେଖବେ ମୁଇଁ କାଣା କାଣା ରନ୍ଧା ବଢ଼ା କରମି, କାଣା କରମି ଯେ ଆପଣମାନେ ଦେଖବେ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ତ ଆଜକା ଇଟା ରାନ୍ଧମି ମୁଇଁ ମୁନଗା ଆଲୁ ଆଉ ବରି କରି କରି ଇଟା ରାନ୍ଧମି। ତ ଇନୁ ଦେଖୁନ୍, ଇଟା ବରିକେ ଭାଜି କରି ଉଲଚି ଦେଇଛେଁ, ଆଉ ମସଲା ଯେନ୍ତେ ନର୍ମାଲି ଦେସି, ଆପଣମାନେ ତ ଜାନିଛନ୍, ମୋର୍ କେତେଟା ଭିଡିଓରେ ମୁନଗା ଆଲୁର ରେସିପି ମୁଇଁ ସେୟାର କରିଛେଁ। ତ ଏନ୍ତେ ମସଲା ଇଟା ବାଟି କରି ଦେଇଦେଲି। ଆଉ ଇଟା ଆଜକା ଫୁଟନ୍ ଫୁଟନା ନି ଦେଇନ, ମୁନଗା ଆଲୁ ଝୋଲ୍ ଇଟା ରେଡି ହେଇଗଲା। ଆଉ ଦାଏଲ୍ ଭାତ୍ ଥିଲା ଆଉ ଝୁନଗା ଆଲୁ ଭାଜିଥିଲି, ତ ଆଉ ଖାନା ପିନାର ଭିଡିଓ ନାଇଁ ବନେଇନ। ତ ଇନୁ ଦେଖୁନ୍, ଇଟା ସନ୍ଧ୍ୟା ବେଲେର ଭିଡିଓ ଏ, ଆଉ ଇଟା ମୁଇଁ ଚାଦରକେ ଇଟା ବେଡସିଟ୍କେ ଚେଞ୍ଜ କରିଦଉଛେଁ। ତ ଆଜକା ଇଟା ମାନେ ଡବଲ ଚାଦର ନାଇଁ ଦସେଇନ, ମୋର୍ ମାନେ ଚାଦରକେ କାଞ୍ଚି ଦେଇଥିଲି, ଇଟା ଉଦା ଥିଲା, ଶୁଖି ନାଇଁ ଥାଇ, ସେଥିର୍ଲାଗି ଇଟା ନାଇଁ ଦସେଇନ, ଗୁଟେ ଦେଇ ଦଉଛେଁ। ଏଟା 2-3 ଦିନ୍ ଗଲେ ଫେର୍ ଚେଞ୍ଜ କରି କରି ଫେର୍ ଡବଲ ଚାଦର ଦସାମି। ତ ଆଜକା ଭିଡିଓ ଏଥିର୍ଲାଗି ବନେଇ ନାଇଁ ପାରଲି କି ଆମର୍ ହଲ୍ରେ ମାନେ ଗୁଟେ ମୂଷାଟେ ମରି ଯାଇଥିଲା। ତ ତୁଷାର ଡେଡ଼ି ଆଇଲେ ସେଟା ମାନେ 1:30 ବଜେ ନିକେ, ଆଉ ଏଟା ଖୋଜଲୁ ପୁରା ସବୁଆଡ଼େ, ପୁରା ହଇରାଣ ହେଇଯାଇଛୁଁ ଖୋଜି ଖୋଜି, କାହିଁ ପୁରା ସେଟା ନାଇଁ ମିଲଲା। ତାରପରେ ଲାଷ୍ଟରେ ସିଢ଼ି ଆନିକରି ଦେଖଲେ ବେଲେ ଛାୟା ଉପରେ ଥିଲା। ତ ସେଥିର୍ ଚକ୍କରରେ ଆଜକା ଆଉ କିଛି ମୁଇଁ କରି ନାଇଁ ପାରି ନା, ମାନେ ଭିଡିଓ ବନେଇ ନାଇଁ ପାରେ କି ଯେତେ ରନ୍ଧା ବଢ଼ା କରିଥିଲି ହେତ୍କି ନ ମାନେ, ଭଲେ ତ ରାନ୍ଧି ରନ୍ଧା ସାରି ଦେଇଥିଲି ନ 1:30 ବଜେ ନିକେ। ଆଉ ମୁଇଁ ପହଲା ନୁ ଘାଏ ଖୋଜି ଖୋଜା ସାରିଥିଲି ନ, ନାଇଁ ପାଇଥାଇ। ତ ହେଥିର୍ଲାଗି ଆମକୁ ଖାନା ପିନା ବି ପୁରା 3:30-4 ବଜି ଯାଇଥିଲା। ତ ଇନୁ ଦେଖୁନ୍, ଇଟା ସନ୍ଧ୍ୟା ବେଲର୍ ତାରପରେ ଭିଡିଓ ଏ, ମାନେ ଇଟା 8 ବଜେ ଆଡ଼େ ଏ। ତ ଛୁଆମାନେ ଆଜକା ନାସ୍ତାରେ ତୁଷାର କହେଲା, ଚକେଲ୍ ଖାଇମି କହେଲା, ଟମାଟର ଚଟନି ବନେଇ ଦିଅ ଆଉ ଚକେଲ୍ ବନେଇ ଦିଅ କହେଲା। ନର୍ମାଲି ତ ଓଟ୍ସର ଅମଲେଟ୍ ବନେଇଦେମି କହୁଥିଲି ବେଲେ ନାଇଁ ଖାଏଁ କହେଲା ଆଜକା। ତ ହେଟା ଚକେଲ୍ ବନେଇ ଦେଇଥିଲି ଆଉ ଚଟନି, ତ ସେ ଖାଇସାରଲା। ଆଉ ଇନୁ ଇଟା ଯେତେ ବର୍ତନ ମାନକେ ଇଟା ଥିଲା ଦୁଇପହରେ ମୁଇଁ ନାଇଁ ମାଜିନ, ଏତ୍କି ତ ଲେଟ୍ ବି ହେଇଯାଇଥିଲା, ଏନ୍ତେ ବି ଦୁଇପହରେ ନାଇଁ ମାଜେ, ଆଉ ଦୁଇପହରଟା ରାତି ଏନ୍ତା ମାଜସି, ଲେକିନ୍ ରାତି ନାଇଁ ରଖେଁ। ତ ଇନୁ ଦେଖୁନ୍, ଇଟା ବୋତଲ ମାନେ ଯେତେ ଥିଲା, ଇଟା ବୋତଲ ମାନକେ ବି ମାନେ ମାଜି ମଜା ଦଉଛେଁ। ଇଟା ତେଲ୍ ତେଲା ଇଟା ଲାଗି ଯାଇଥିଲା ଟିକେ ଉପରେ, ମାନେ ଇଟା ଇଏ କରିଦେଇଥିଲା, ସବୁ ବୋତଲ ମାନକେ ମଇଲା ମଇଲି କରିଦେସି ଏନ୍ତି। ତ ଇଟା ସବୁକେ ମାନେ ଭିମ୍ ଲିକ୍ୱିଡ୍ ଥି ଇଟା ମାଜି ମଜା ଦେଲି ବ୍ରସ୍ ଥି, ଆଉ ସବୁ ବୋତଲ ମାନକେ ପାନି ଭରି କରି ଇଟା ରଖିଦେଲି। ତାରପରେ ବର୍ତନ ମାନକେ ଯାହା ଥିଲା ସବୁକେ ବି ରଖି ରଖା ଦେମି। ଆଉ ନିନିର ଇଟା ଆମର୍ ବୋତଲ, ଯେନ୍ ଗୋରସ୍ ପିଇଥିଲା ଟାକେ, ହେଟାକେ ବି ଇତାର୍ ପରେ ଧୁଇ ଧୁଆ ଦେମି। ମାନେ ଥରେ ଡବା ଗୁରସ୍ ପିଇସି ଲାଡୁ ଆମର୍, ଲେକ୍ଟୋଜେନ୍ ଇଟା 4 ପିଉଛେ। ତ ଇନୁ ଦେଖୁନ୍, ଇଟା ତାର୍ ବୁତଲ୍ ମାନକେ ଏଛେନ୍ ସବୁକେ ମାଜି ଦେମି। ତ ଥରେ ଗୁରସ୍ ଯେନ୍ ଥି ପିଇସି ମାନେ ବୁତଲ୍‌ରେ, ତ ସେଟାକେ ମୁଇଁ ଆଉ ଦୁବାରା ୟୁଜ୍ ନାଇଁ କରେ, ତ ଅଲଗେଇ ଦେସି ବୁତଲ୍‌କେ। ତ ଫେର୍ ଗୁଟେ ନୂଆ ବୁତଲ୍‌ରେ ତାକେ ଫେର୍ ପିଆସି। ଆଉ ସେଣ୍ଟ ଦେସି, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ଯେତେ ଥର୍ ଗୁରସ୍ ପିଇସି, ହେତ୍କି ଥର୍ ଅଲଗା ଅଲଗା ବୁତଲ୍‌ରେ ଏଟା ଗୋଲ୍ସି। ତ ଥରେ ଥି ତାର୍ ପରେ ଦିନ୍ ଭରଟା ଏଟା ଚାପେଥି, ମାନେ ରାତିର ଯେନ୍ ପିଇଥିବା ଦୁଇ ଥର୍, ତିନ୍ ଥର୍, ଆଉ ଏଟା ସଖାଲର୍ଟା କରି ସବୁକେ ଥରେ ଥି ଇଟା ପାଏନ୍ ଦେଇକରି ଏନ୍ତା ରଖିଦେଇଥିସି, ଆଉ ଥରେ ଥି ମାଞ୍ଜି କରି ଏଥି ପୁରା ଫୁଟ୍ଲା ପାନି ଇଲେକ୍ଟ୍ରି ମଗ୍‌ରେ ଗରମ୍ କରି କରି ଇଟା ଦେଇଦେମି। ତ ହେନ୍ତେ କରସି ନ ମୁଇଁ। ତ ଇନୁ ଦେଖୁନ୍, ସବୁ ବୁତଲ୍‌କେ ମୁଇଁ ମାଞ୍ଜି ମଞ୍ଜା ଇଟା ସାଇଲିନ। ତ ଇନୁ ଗରମ୍ ପାନି ଯେନ୍ ଇଟା ଫୁଟେଇଥିଲି, ଇଟାକେ ଥରେ ଇଟା ଦେଇଦେଲି, ରୋକିଦେଲି। ଆଉ ଗୁଟେ ମଗ୍ ଇଟା ଗରମ୍ କରବାର୍ ଲାଗି ପାନି ଭରି କରି ଛାଡ଼ି ଦେଉଛେଁ। ଦୁଇ ମଗ୍ ରୋକିଦେଲେ ଠିକ୍ ଲାଗ୍ସି। ତ ଇନୁ ଯାହା ବର୍ତନ ଥିଲା ସବୁକେ ଇଟା ଖାଲି ଖଲା ଇଟା କରିଦେଲି। ଆଉ ତାର୍ ପରେ ମୁଇଁ ମାଣ୍ଡିଆର ଆଜକା ଇଟା ତିଖ୍‌ରି ବନାମି। ତ ମାଣ୍ଡିଆକେ ବୁତରିବାର୍ ଲାଗି ଛାଡ଼ି ଦେଇଥିଲି ପୁରା 2 ଘଣ୍ଟା ବାଗି, ଆଉ ଇଟା ବୁତରିଲା। ତାର୍ ପରେ ଗୁଡ଼କେ ବି ପୁରା ମେଲ୍ଟ କରି କରି, ହେଟା ବି ଚାହା ଛନ୍ନିରେ ଏଟା ଛାନି ଦେଇଥିଲି, ଆଉ ଦୁହିଟାକେ ଏଟା କଢ଼େଇରେ ମିଶେଇ କରି ମାନେ ନେଇଯାଇଛେଁ। ତ ଗୁଡ଼କେ ଏଟା ମେଲ୍ଟ କରି କରି ଛାନି ଦେଇ, ଗୁଢ଼ି ମାନେ ଥିସି, ତ ହେଥିର୍ ଲାଗି ଏଟା ଛାନବାର୍‌କେ ପଡ଼ଲା। ଗୁଟେ କଚରା କଚରି ଗୁଢ଼ି କିଛି କାଣା ଥିସି, ତ ହେନ୍ତେ ଡାଇରେକ୍ଟ ମୁଇଁ ନାଇଁ ଦିଏଁ। ତ ଏଟା ଦେଖୁନ୍, ଏଟା କଢ଼େଇଥି ଏଟା ବସେଇ ଦେଇଛେଁ, ଆଉ ଏଟା ଘାଣ୍ଟୁଥିମି ନ ଏଛେନ୍। ତ ଏଟା ମୋର୍ ପାଏନ୍‌ଟା ଆଉ ମଗେ ଏଟା ଗରମ୍ ହେଇଗଲା, ତ ଇନୁ ଏଟା ଦେଇ ଦଉଛେଁ। ଆଉ ଏଟା ବୁତଲଟା ନାଇଁ ଧରାଲା ବେଲେ ଯେତ୍କି ପହଲା ବୁତଲକେ ଦୁଇ ତିନିଟା ବାହାର କରି କରି ବାକି ଫେର୍ ଏଟା ଦେଇ ଦୁଆ ଦେଲି। ଆଉ ଇନୁ ଇଟା ଲାଡୁ ମୋର୍ ମନିକେ ଆଏମି କହିକରି ଇଟା ଇଏ କରୁଥାଏ ନ, ଅରଷ୍ଟି କରୁଥାଏ, ତ ତାକେ ଇଟା ଆନଲି। ଆଉ ଇନୁ ଇଟା ଦେଖୁନ୍, ମାନେ ଚୁଡ଼ି ଗୁଡ଼ା ଦୁ ମୋର୍ ଦେଇ ଦେଇଛେଁ ଇଟା ଗୁଟେ ଡାଲା ଥି, ଆଉ ଏଟା ଏନ୍ତା ଦେଇ ଦେଇଛେଁ ପାଇପ୍ ଗୁଟେ, ତ ସେଥି ସେ ଲଗଉଛେ ଆଉ ଏଟା ଖେଲୁଛେ। ତ ସେ ତ ନାଇଁ ବସିଥିତା, ତ ବୋର୍ ହେଇଥିତା, ହେଥିର୍ ଲାଗି ଏଟା ଦେଇ ଦେଇଛେଁ ଚୁଡ଼ିକେ। ଆଉ ଇନୁ ଏଟା ଖେଲୁଛେ, ତ ସବୁକେ ପୁରା ହାତେ ଲଗେଇ ଦେଲା ନା, ଆଉ ମତେ କହୁଥାଏ, "ଏଟା ଖୋଲି ଦିଅ, ଖୋଲି ଦିଅ" କହିକରି। ତ ନାଇଁ ଖୋଲି ଦେଇଥିତି ବେଲେ ଏଛେନ୍ ବିଛିରି ଦେଇଥିତା, ସବୁ ତଲେ ପଡ଼ିଥିତା ନ। ତ ସେଥିର୍ ଲାଗି ମୁଇଁ ତାକେ ଫେର୍ ଏଟା ଡାଲା ଥି ଖୋଲ୍ କହେଲି, ଆଉ ଏଟା ବତଉଥିଲି। ଆଉ ଇନୁ ଖୋଲି ଆଉ ରଖ୍, ଆଉ ଫେର୍ ତାର୍ ପରେ ପିନ୍ଧବୁ କହିକରି ଏଟା ବତଉଥିଲି। ତ କେନ୍ତା ସବୁକେ ପୁରା ଏନ୍ତା ଚୁଡ଼ି ଦେଖଲେ କି ପୁରା ଉଲେଇ ହେସି ନ, ଯାହା ଚୁଡ଼ି ଥିସି ସବୁକେ ସେ ଉଲେଇ ହେସି, ଆଉ କାହାରଟା କହେଲେ ମମିଟା କହିକରି ଏଟା କହୁଥିସି ନ। ତ ଇନୁ ଦେଖୁନ୍, ଏଟା ଫେର୍ ଥରେ ସେ ବାଡ଼ିରେ ସେ ସବୁକେ ଏଥି ଏନ୍ତା ରଖୁଥିବା ନ। ତ ଲାଷ୍ଟ ହେଥି ବାଡ଼ି ଥି ଖେଲି ଖେଲି ବୋର୍ ହେଇଗଲା, ତ ଇଟା ଗଞ୍ଜ ଗୁଟେ ଡୁଆ ଗୁଟେ ଦେଇ ଦେଇଛେଁ, ଧରିଥି ହେଲେ ଖେଲୁଥା କହିକରି। ତ ଏଥି ଇଟା ସବୁକେ ଖେଲୁଥାଏ ଆଉ ଭରୁଥାଏ। ତ ତୁଷାର ଡ୍ରଇଂ କରୁଥିଲା, ତ ସେନୁ କେଚ୍ ପେନ୍ ମାନେ ଦେଖିକରି, କଲର୍ ମାନେ ଦେଖିକରି ପୁରା ଲୁଟୁଥିସି, ମୁଇଁ ବି ନେମି କହିକରି। ଆଉ କେଚ୍ ପେନ୍ ଆଉ କଲର୍ ଦେଲେ ପୁରା ଗୁଡ଼େ ହାତେ ସବୁଆଡ଼େ ଘାରି କରି ଚାଦର୍, ବେଡସିଟ୍, କାନ୍ଥି ସବୁଥି ପୁରା ଘାରି ଦେସି। ତ ସେଥିର୍ଲାଗି ଏଟା ମୋର୍ ନିକେ ଏଟା ଆନି ପକେଇଥିଲି ନ କିଚେନ୍ ନୁ, ଇନୁ ବସ୍ କହିକରି। ଆଉ ଏଟା ପାଇ କରି କରି ବି ହେତ୍କି ବେଲ୍ ଏଟା ଘାଣ୍ଟି ନା ହଏ, ଆଉ ଇଣ୍ଡକ୍ସନ୍ ଚୁଲ୍ହା ଥି ତ ଢୁଲୁଥିସି ନ, ଆଉ ତ ଗୁଟେ କଢ଼େଇକେ ଗୁଟେ ହାତେ ନାଇଁ ଧରଲେ ନା ହୁଏ ନା। ତ ଇନୁ ଦେଖୁନ୍, ଏଟା ତିକ୍ରିଟା ମୋର୍ ପୁରା ଅଧା ଘଣ୍ଟା ଉପରେ ଲାଗଲା, ଆଉ ଇନୁ ରେଡି ହେଇଗଲାନ। ତ ଦୁଇଟା ଥାଲିରେ ପୁରା ଏଇଟା ମୁଇଁ ଦେଇ ଦଉଛେଁ, ଆଉ ଏଇଟା ଥଣ୍ଡା ହେଲେ କି ଫ୍ରିଜରେ ରଖି ଦେଇଥିମି, ସକାଲେ ଏଇଟା ଖାଇବେ ନାସ୍ତା, ପୁରା ବହୁତ ବଢ଼ିଆ ଲାଗ୍ସି ଥଣ୍ଡାଟା ଖାଇଲେ, ଆଉ ଗୁରସ୍ ସାଙ୍ଗେ ଖାଇଲେ ଆଉ ବଢ଼ିଆ ଲାଗ୍ସି। ତ ମୁଇଁ ତ ଗୁରସ୍ ସାଙ୍ଗେ ଖାଏସି, ଆଉ ତୁଷାରର ଡେଡି ମନ୍ ନାଇଁ କରନ୍ ସେମାନେ ଗୁରସ୍ ସାଙ୍ଗେ, ଅମୁଲ ପାଉଡର ଥି ଖାଇଲେ ବହୁତ ପୁରା ଟେଷ୍ଟି ଲାଗ୍ସି। ତ ଇନୁ ଦେଖୁନ୍, ଇଟା ପୁରା ଗୁଡ଼ ସରସର ଇଟା ମାଣ୍ଡିଆ ତିକ୍ରି ମୋର୍ ରେଡି ହେଇଗଲାନ। ତ ଇନୁ ଇଟା ମାନେ 9:30 ଉପରେ ହେଇଥିଲାନ, ତୁଷାରର ଡେଡି ଇଟା ଚିକେନ୍ ନେଇକରି ଆଇଥିଲେ, ତ ବନଲାଟା ପୁରା ଘିନି କରି ଇଟା ଆନିଥିଲେ। ତ ମୁଇଁ ଫେର୍ ଘାଏ ସେଟାକେ ମାନେ ପିଆଜ ଆଉ ଇଏ ଟିକେ ଦେଇକରି, ଅଦା ଲେସୁନ୍ ପେଷ୍ଟ ଟିକେ ଆଉ ଗୁଟେ ଟମାଟର ଦେଇକରି ଇଟା ଫେର୍ ଥରେ ଟିକେ ମୁଇଁ ଏନ୍ତା ବନେଇ ଦଉଛେଁ। ତ ସେଥି ମସଲା ଟିକେ କମ୍ ଥିଲା, ତ ହେଥିର୍ଲାଗି ଆଉ ଟିକେ ମସଲା ଦେଇକରି ଇଟା ବନେଇଦେଲି। ତ ଚକେଲ୍ ବନେଇଥିଲି ଆଜକା, ଭାତ୍ ଭତି ନା ରାନ୍ଧିନ, ଚକେଲ୍ ଆଉ ଏଟା ମୁଢ଼ି ଆଉ ଏଟା ଚିକେନ୍ କରି କରି ଖାଏଲୁ। ତ ଇନୁ ମୁଢ଼ି ବି ନେଇକରି ହେଇଥିଲେ, ଠିକ୍ ସରିଥିଲା। ତ ଏଇଟା ଡବା ମାନକେ ଏଇଟା ଭରି ଦେସିଁ, ଲେସରେଇ ଯିବା ଏଇଟା କହେଲି ଆଉ। ତ ଇନୁ ଲାଡୁ ଦେଖୁନ୍, ଇଟା ବଇଛେ ଆଉ ଇନୁ ମୋର୍ ପାଖେ ଇଟା ଦେଖୁଛେ। ତ ମୁଢ଼ି ପୁରା ଏକଦମ୍ ମସ୍ତ ସଫା ଥିଲା, କିଛି ଗୁଢ଼ି ଧୁଇଲ୍ ମାଟ୍ କିଛି ନାଇଁ ଥାଏ। ଆଉ ଆମର୍ ଦୁକାନ ପାଖୁ ଇଟା ଆନସନ୍ ଆଉ ଘରେ ଭାଜସନ୍ ସେମାନେ ମୁଢ଼ି, ବହୁତ ପୁରା ଟେଷ୍ଟି ଲାଗ୍ସି ମୁଢ଼ି। ସବୁଦିନ ଆମେ ତାକର୍ ନୁ ହିଁ ଆନସୁଁ। ଆଉ ଘାଏଥି ଇଟା ଦୁଇ ଡବା ହେସି, ଇଟା କେତେ ଆନସନ୍, 50 ଟଙ୍କାର କି କେତେ ହେଇଥିବା ଲାଗୁଛେ। ତ ହେତ୍କିର ଆନସନ୍, ହେତ୍କିଟା ଠିକ୍ ମାନେ ଯେତେ 8-15 ଦିନ ଯାଏସି, ସରିଲେ କି ଫେର୍ ଆନସନ୍। ବେଶୀ ଆନଲେ ତ ଲେସରେଇ ଯାଏସି, ସେଥିର୍ଲାଗି। ତ ଇନୁ ଇଟା ମୋର୍ ପାଖେ ବଇଛେ, ତାକେ ବି ମୁରହି ଗୁଡ଼ା ଦେଇ ଦେଇଥିଲି, ତ ସେଇଟା ଖାଉଥିଲା ଆଉ ଇନୁ ବସିଥିଲା। ତ ମୁରହି ଦେଖଲେ ବି ଏନ୍ତା ପୁରା ବିଝବାର୍ ଲାଗି ଡବା ସଇଁତୁ ଦେଇଦେଲେ ସେନ୍ ସେ ଖେଲତା ଆଉ ପୁରା ଖାଏତା। ତ ଚୁପଚାପ୍ ବଇଥା କହିକରି କହେଲି ବେଲେ ଏଟା ବଇଥିଲାନ। ତ ଇନୁ ପୁରା ରାତିର୍ କେତେ ଲେଟ୍ ହେଇଯାଇଥିଲାନ, ଖାଉନ୍ ପିଉନ୍ ସବୁ କରୁନ୍, ଏଟା 11:30 ଉପରେ ହେଇଯାଇଥିଲାନ। ଏଟା ଭରାଭରି ସବୁ କରୁଥିଲିନ। ତ ବାକି ଫେର୍ ଚାପେ ଯାହା ବର୍ତନ ମାନେ ବାହାରଲା ସବୁ ବି ଏଟା ମାଞ୍ଜି ମଞ୍ଜା କରି ସବୁ ସାରିଦେଲି। ତ ଇନୁ କେତେ ପୁରା ଲେଟ୍ ହେଇଯାଇଥିଲାନ। ତ ସବୁଦିନ ଆମର୍ ଖାନା ପିନା ଏନ୍ତେ ଲେଟ୍ ହେସିନ। ତ ଏଟା ଦେଖୁନ୍। କହ, ହାଏ କହ। ଆଉ ଥରେ। ଆଉ ଥରେ କହ। ତ ଫ୍ରେଣ୍ଡସ୍, ଇନୁ ଆମର୍ ଲାଡୁ ଇଟା ମୁଢ଼ି ଖାଉଛେ, ଆଉ ଆମର୍ ସବୁ କାମ ସରିଲାନ, ବର୍ତନ ମଞ୍ଜା ଧୁଆ। ଦେଖୁନ୍, ଇଟା ସବୁ କାମ ଟୋଟାଲ ପୁରା କ୍ଲିନ୍ କରି ସାରିଲିନ ସବୁ କିଚେନ୍‌ର। ଆଉ କିଚେନ୍‌ରେ ହିଁ ମୋର୍ ପୁରା ଟାଇମ୍ ପୁରା ପଲେଇ ଯାଏସି ଏନ୍ତେ ଦିନ ଭର, ଜଣା ହିଁ ନା ପଡ଼େ। ତ ଇଟା 12 ବଜବା ଲାଗି 15 ମିନିଟ୍ ଅଛେ, ଆଉ ଏତେ ଲେଟ୍ ହେଇଗଲାନ। ସବୁଦିନ ଆମକୁ ଏନ୍ତେ ଲେଟ୍ ହିଁ ହେଇଯାଏସି। ତ ଇନୁ ଲାଡୁର ଖାନା ପିନା ନୁହେଁ ସରେ, ଦେଖୁନ୍ ମୁଢ଼ି ଖାଉଛେ। ତ ଆପଣମାନଙ୍କୁ ଟିକେ ବି ଆମର ଭିଡ଼ିଓ ଯଦି ଆଜି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଆଜିର ଭିଡ଼ିଓରେ ଏତ୍କି। ଦେଖା ହେମା ଫେର୍ କାଲିର ଭିଡ଼ିଓରେ, ନେକ୍ସଟ ଭିଡ଼ିଓରେ। ତ ଆଜିର୍ ଲାଗି ଟାଟା, ବାଏ ବାଏ। Bye bye. ଆଉ ଥରେ କହ। Bye bye. Good night. ରଖୁଛେଁ।